ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇଟା ସକାଲୁ ଆଜି ପିଠା ବନେଇଥିଲି। ପେନ୍ ଟିକେ ଗରମ୍ କଲି, ସେଥି ଇଲାଚି ପକାଲି, ନୁନ୍ ଟିକେ ଆରୁ ଚିନି ଟିକେ ଦେଲି, ଆରୁ ଚାଉଲ୍ ଗୁଣ୍ଡକେ ରଖିଥିଲି, ଅରୁଆ ଚାଉଲ୍, ସେଟାକେ ଘାଣ୍ଟଲି ଏନ୍ତା ଜତନି ବାଗି। ଦେଖୁନ୍, ଘାଣ୍ଟି ଦେଇଛେଁ ପୁରା ଜତନିକେ, ଆଉ ପିଠା ଗଢ଼ିଛେଁ। ଟିକେ ଥଣ୍ଡା ହେଇଗଲା କି ପିଠା ଗଢ଼ିଛେଁ। ତେଲ୍ କଡ଼େଇ ବସାଲି, ତେଲ୍ ଗରମ୍ ହେଲା କି ଛାନ୍ମି। ଦେଖୁନ୍, ଆମ ଘରେ ଆଜି ପିଠା ଖାଇବାର୍‌କେ ମନ୍ କଲେ, ପିଠା ବନେଇଥିଲି। ଗୁଟେ ଗୁଟେ କରି ଛାନି ନଉଛେଁ ଦେଖୁନ୍। ଟିକେ ଟିକେ ଲାଲ୍ ହେଇଗଲେ ଉଲ୍ଟାମି, ସାଙ୍ଗେ ସାଙ୍ଗେ ଉଲ୍ଟାଲେ ଭାଙ୍ଗିଯିବା। ଟିକେ ଲାଲ୍ ହେଇଗଲେ ଉଲ୍ଟାମି ଏନ୍ତା ଟିକେ ଟିକେ, ନାଇଲେ ଭାଙ୍ଗିଯିବା। ଏନ୍ତା ଏନ୍ତା କରି ସବୁକେ ପିଠା ଗଢ଼ି ଦେଇଛେଁ ଆରୁ ଛାନିଛେଁ ଦେଖୁନ୍। ଲାଲ୍ ହେଇଗଲାନ ଦେଖୁନ୍। ଠିକ୍ କରି ନୁନ୍ ଟିକେ ଠିକ୍ ସେ ଲାଗଲେ ଆର୍ ଚିନି ଟିକେ ଜତନି ଠିକ୍ ସେ ଲାଗଲେ ଭଲ୍ ଲାଗ୍‌ସି। ହେଇଗଲାନ ମୋର୍ ପିଠା। ଆର୍ ଫିର୍ ପକାମି ପିଠା ଗଢ଼ଲାଟା ସବୁ ରଖିଛେଁ ପିଠା ଗଢ଼ି କରି। ଦେଖୁନ୍, ତେଲ୍ ଗରମ୍ ଅଛେ ପୁରା। ଲାଲ୍ ଲାଲ୍ ହେଇଗଲାନ ଦେଖୁନ୍। ଉଲ୍ଟେଇ ଉଲ୍ଟେଇ ଦେମା ଏନ୍ତା। ହେଇଗଲାନ। କାଢ଼ିଦେମା ସେଟାକେ। ଫ୍ରେଣ୍ଡସ୍ ମାନେ, ଲାଲ୍ ଲାଲ୍ ହେଇଗଲେ ଏନ୍ତା ରେଡ୍ ଟିକେ ଟିକେ ଦିଶଲେ କି କାଢ଼ି ଆନ୍‌ମା। କଞ୍ଚା ଥିଲେ ଯଦି ଉଲ୍ଟେଇ ଦେଲେ ଭାଙ୍ଗିଯିବା। ଆମର୍ ପିଠା ଏନ୍ତା କରି ସବୁ ରେଡ଼ି ହେଇଗଲା।